ହ୍ୟାଲୋ, ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କର କୃପାରୁ ବହୁତ ଭଲ୍ ହେଇକି ଥିବେ, ଖୁସି ନ ଥିବେ। ଆମେ ବି ଭଲ୍ ଅଛୁ, ଖୁସି ନ ଅଛୁ। ଆଉ ଫେର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଫ୍ରେଣ୍ଡସ୍, ଚ୍ୟାନେଲରେ କେହି ବି ଯଦି ନୂଆ ଅଛନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରନ୍, ତାହେଲେ ବୋଲେ ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ସପୋର୍ଟ ଆଉ ଭଲ ପାଇବାର ମତେ ବହୁତ ଜରୁରୀ, ବହୁତ ଦରକାର। ଆଉ ଚାଲୁନ୍ ଫେର୍ ଆଜିର ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ଆଉ ମାମା କିନି ଇହାଚିନି ବନଉଛନ୍ ପିଠା, ତ ମାନେ ବିରି ଚାଉଲର ପିଠା, ମାନେ ସେଥିରେ କିନି ବନ୍ଧାକୋବି ଆଉ ଯେ ଆମର ଚଟନି ପତର ଆଉ କଞ୍ଚା ମିର୍ଚା ସାନି କରି ନୁନ୍ ଟିକେ ସୁଡ଼ା ଟିକେ ଦେଇକି ସେଟାକେ ତାମାନେ ପିଠା ବନଉଛନ୍। ତ ଚାଲୁନ୍ ଦେଖମା ମାମା କାଣା କରୁଛନ୍ ଯେ। ଆଉ ମାମା କିନି ବସିକରି ରହି ନାଇଁ ପାରନ୍, ମୁଇଁ କରିଦେମି ବେଲେ ବି ସେ ନାଇଁ ମାନନ୍। ତାକର୍ ହାତେ ଗୋଡ଼େ ଯେନ୍ଟା ବି ହେବା କିନି ସେ କରୁଥିସନ୍ ଖାଲି। ଆଉ ଇ କାମ୍ ଇଟା ମାନେ ଟିଫିନ୍ ବନା ବୋଲିକରି କାଣା ସବୁ କାମ୍ ମାନେ ଆସ୍ଲା ଦିନୁ କିନି, ମାନେ ଯେନ୍ ଦିନି ରହିଲି ନ, ତ ସେ ମୋର୍ ସାଙ୍ଗେ ଟୁକୁର୍ ଟୁକୁର୍ ସବୁ କାମ୍ ବୁତା କରି ଲାଗୁଛନ୍। ତ ହେନ୍ତା ଆଉ ତ ବହୁତ ଖୁସି ଲାଗୁଛେ ଆଉ ବହୁତ ଭଲ୍ ବି ଲାଗୁଛେ ମାମା ଆଇଛନ୍ ବୋଲିକରି। ବାକି କିନି ଫେର୍ ସକାଲୁ ପଲାବି, ତ ବିଲକୁଲ ବି ମତେ ଭଲ୍ ନାଇଁ ଲାଗବାର୍ ସେ କଥା ଭାବିଥିଲେ। ତ ଜଷ୍ଟ ମାତ୍ର 2 ଦିନ ଖାଲି ରହେବି। ତ ମାନେ ଦେଖୁନ୍, ପରଦିନ ରାତିରେ ଆସ୍ଲେ, ଖାଇକରି ଶୁଇଲେ ବେଲଟା। ଆଉ ଇଟା ତାର୍ ମାନେ କାଏଲ୍ ରହେଲି ଆଉ ଆଏଜ୍ ରହେଲି। ଆଉ ଫେର୍ ପରଦିନ ସକାଲୁ ଫେର୍ ପଲାବି। ବୋଇଲେ ମାତ୍ର 2 ଦିନ ଖାଲି ରହେଲି ଆଉ ଆଇଲି ଦିନେ ଗଲି ଦିନେ ସେଟା ଛାଡ଼ିଦଉନ୍। ତ କାଁ କର୍ମା କହ, ଭଲ୍ ତ ଲାଗେ ହିଁ ନାଇଁ। ଆଉ ଆସ୍ବି ଆସ୍ବି ବୋଲି ବହୁତ ଦିନ ମୁଇଁ ଅପେକ୍ଷା କରିଥିଲି ମାମା ଘରକୁ, ଆଉ ବହୁତ ଖୁସି ବି ଲାଗଲା ଆସ୍ଲେ ଯେ। ବାକି ପଲାବାର କଥା ଭାବିଦେଲେ କିନି ମତେ ପୁରା ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଚାଲୁନ୍ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ଥାନ୍। ଫଟୋ ନା ହୋ, ଭିଡିଓ କର୍ମା। ମାମା ଫଟୋ ହେମା ଫେର୍ ଘାଏ କେନ୍ ବୋଲଛନ୍। ତ ଚାଲ, ଯେ ତୁମ ପିଠା ହେଲା ନା? ପିଠା କରୁଛ, ଚାଲ। ତ ମାମା ପିଠା ବନଉଛନ୍। ତ ଆସୁନ୍, ମାମାର ହାତର ପିଠା କିଏ କିଏ ଖାଇବେ ଯେ। ତ ଦେଖୁନ୍, ପିଠା ମାମା ବନଉଛନ୍ ଆଉ ବହୁତ ବଢ଼ିଆ ଦିଶୁଛେ ବି ଆଉ ପୁରା ସଫ୍ଟ ବି ହେଇଥିଲା ଆଉ ବହୁତ ଟେଷ୍ଟି ବି ଥିଲା ପିଠାଟା। ତ ଟିଫିନ୍ ପତର କରି ସାରିଦେଲୁ। ଏଇଟା ନିକେ କୁଲୁଦ୍ ଦାଲ୍ ଗୁଡ଼ା ଥିଲା, ତ ମାମାକେ ଭାଜି ଦିଅ ବୋଲିକରି କହିଲି। ଆଉ ଆପଣମାନଙ୍କର ସହିତ ସେୟାର କରିଥିଲି ବି ଥରେ କା ମୁଇଁ ଯେନ୍ ଭାଜିଥିଲି, ତ ଭଲ୍ କରି ଟିକେ କିନି ମୁଇଁ ନା ଜାନିଥାଇ, ବାକି ବି ଭଲ୍ ଲାଗୁଥିଲା। ବାକି ବି ସବୁ କିନି କରି ନା ଜାନୁଥାଇ, ନା କରି, ତାମାନେ କରି ନା ଜାନେ ବୋଲିକରି। ତ ଏଇଟା ମାମା ଆସ୍ଲେ ବେଲେ ନିକେ ଆରାମସେ ସବୁକେ ଭାଜି ଭୁଜା ଦେଲେ। ଆଉ କିନି ଏଇଟା ମାନେ ମୁଇଁ କିନି ଗ୍ରାଇଣ୍ଡରରେ ଏନ୍ତା ଗ୍ରାଇଣ୍ଡିଙ୍ଗ କରିଦଉଛେଁ। ଆଉ ଗ୍ରାଇଣ୍ଡରର କିନି ମୋର୍ ଆକ୍ଚୁଆଲିରେ ସୋର୍ ନାଇଁ ଗ୍ରାଇଣ୍ଡରକେ, ଖାଲି ଚୁରବାରଟାକେ ମୋର୍ ଧ୍ୟାନ ଥିଲା, ନହେଲେ ହେଦିନ ବି କିନି ମୁଇଁ ଗ୍ରାଇଣ୍ଡରରେ ଚୁରି ଦେଇଥିଲି ବେଲେ ଆରାମସେ ହେଇଯାଇତା। ମୁଇଁ ଯେ କାଣା କରିଥିଲି, ଦଲୁଥିଲି, ତ ମତେ ବହୁତ ପ୍ରୋବ୍ଲେମ୍ ହଉଥିଲା। ତ ମାମା କହିଲେ, ଗ୍ରାଇଣ୍ଡରରେ ଆରାମସେ ଟିକେ ଟିକେ କରିଦେ, ଦେଖବୁ ବହୁତ ବଢ଼ିଆ ହେବା ବୋଇଲେ। ତ ମୁଇଁ ଗ୍ରାଇଣ୍ଡର ଥି ଟିକେ ଟିକେ ଚଲେଇଦେଲି ଆଉ ମାମାକେ ଦେଇ ଦଉଥିଲି, ମାମା ପାଛ୍ରି ଦଉଥିଲେ। ତ ଦେଖୁନ୍, ସବୁକେ ଇଟା କିନି ପାଛ୍ରି ପୁଛ୍ରା ଦେଲେ ଆଉ ଡବାଟାକେ ରଖିଦେଲି। ତ ତାରପରେ ଏଇଟା ଦେଖୁନ୍, ଆମେ ଡୁମୁରିପାଲି ଟିକେ ବାହାରଲୁ। ତ ଦେଖୁନ୍, ଫାଇନାଲି ପହଞ୍ଚି ଆସ୍ଲୁ ଡୁମୁରିପାଲିକେ, ଜୟ ଜଗଦୀଶ ଟେକ୍ସଟାଇଲ୍ ଦୁକାନକେ। ଆଉ ପ୍ରାୟ ତ ଯେବେ ବି ଆସ୍ଲେ ମୁଇଁ ଆପଣମାନଙ୍କୁ ସେୟାର କରସି। ତ ଦେଖୁନ୍, ଆଉ ଏନୁ ଟିକେ ଆମେ ଶାଢ଼ୀ ଗୁଟେ ବାଛମୁ। ଆଉ ଶାଢ଼ୀଟା କିନି ଆକ୍ଚୁଆଲିରେ ମାମାର୍ ଲାଗି ବୋଲି ଗୁଟେ ନେଇଯାଇଛେଁ ମୁଇଁ। ତ ଦେଖୁନ୍, ଆଉ ଏଟା କିନି ଦେଖଉଛନ୍ ବହୁତ ସାରା ଶାଢ଼ୀ, ବାକି ମତେ କିନି ଇ ଶାଢ଼ୀଟା ଭଲ୍ ଲାଗଲା, ସାଇର ବାପାକେ ବି ଇ ଶାଢ଼ୀଟା ବହୁତ ପସନ୍ଦ ଲାଗଲା। ଦେଖୁନ୍, ଇ ଯେନ୍ ବ୍ଲାକ୍, ହ୍ୱାଇଟ୍ ଆଉ ସ୍କାଏରେ ଅଛେ, ତ ଆପଣମାନଙ୍କୁ ବି ମୁଇଁ ଇନୁ ଦେଖେଇ ଦଉଛେଁ। ଦେଖୁନ୍, ଆପଣମାନେ ପ୍ଲିଜ୍ ମତେ କମେଣ୍ଟରେ ବତାବେ କି ମାମାକେ ଇ ଶାଢ଼ୀଟା କେନ୍ତା ଲାଗ୍ବା ଯେ। ତ ଏ ଶାଢ଼ୀଟା କିନି ଚୁଜ୍ କଲୁ। ଆଉ ଏଇଟା କିନି ମୋର୍ ଲାଗି ଶାଢ଼ୀ ମାନେ ଦେଖୁଥିଲି, ବାକି ମତେ କିନି ବିଲକୁଲ ବି କେନ୍ସି ଶାଢ଼ୀ ଭଲ୍ ନାଇଁ ଲାଗଲା, ତ ନାଇଁ ନେଲି ନ ମୁଇଁ ସତ୍ କହେବାର୍କେ ଗଲେ। ଆଉ ତାରପରେ ଇନୁ ଦେଖୁନ୍, ଗୋଟେ କିନି ସମ୍ବଲପୁରୀ ମାନେ ସାର୍ଟ କପଡ଼ା ଗୁଟେ, ଏଇଟା ଗୁଟେ ଦେଖଲୁ। ଆଉ ସମ୍ବଲପୁରୀ ସାର୍ଟ କପଡ଼ା ଗୁଟେ ନେସୁଁ କହନ। ବାକି କିନି ଶାଢ଼ୀ ମାନେ ନେବାର୍ ଥିଲା ମୋର୍ ଲାଗି, ବାକି ମତେ ଭଲ୍ ନାଇଁ ଲାଗଲା। ତ ଇ ସାର୍ଟ ପିସ୍ଟା କିନି ଆମେ ବାଛଲୁ। ତ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ ଇ ସାର୍ଟ ପିସ୍ଟା ବି କମେଣ୍ଟରେ ବତାବେ। ଆଉ ତାରପରେ ଇଟା କିନି ଆମେ ପଲେଇ ଆସ୍ଲୁ ଷ୍ଟେସନାରୀ ଦୁକାନ୍କେ। ତ ଇନୁ କିନି ମୁଇଁ ନେଲ୍ ପଲିସ୍ କାଣା କାଣା ଏନ୍ତା ସବୁ ନେସି, ଘରକେ ଗଲେ ପରେ ଆପଣମାନଙ୍କୁ ମୁଇଁ ଦେଖାମି। ତ ତାରପରେ ଇଟା ଦେଖୁନ୍, ଘରକେ ପଲେଇ ଆସ୍ଲୁ। ଆଉ ଇଟା କିନି ଦେଖୁନ୍, ମସରୁମ୍ ରାନ୍ଧିଥିଲୁ। ଆଉ ସବୁ କିନି ମୁଇଁ ରାନ୍ଧି ରୁନ୍ଧା ଦେଇଥିଲି। ଆଉ ମାମା କିନି ଏଇଟା ବାଇଗନ୍ ଭାଜିଥିଲି, ମାମାକେ ବାଇଗନ୍ ଭାଜି ଦେଇଥିବ ବୋଲି କହିଲି। ଆଉ ଏଇଟା ଦେଖୁନ୍ କୁଲୁଦ୍ ଦାଏଲ୍, ମସରୁମ୍ ଆଉ ବାଇଗନ୍ ଭଜା ଖାଲି ଥିଲା, ତ ଖାଇ ପିଇ ଦେଲୁ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ କାଣା କାଣା ଆନଲି ଯେ। ତ ଏଇଟା ଦେଖୁନ୍ ସାର୍ଟ ପିସ୍, ଆପଣମାନଙ୍କୁ ତ ମୁଇଁ ଦେଖେଇ ସାରିଲିନ। ଆଉ ଏଇଟା ହଉଛି ଶାଢ଼ୀ ମାମା ଘର। ଆଉ ଆପଣମାନଙ୍କୁ କେନ୍ତା ଲାଗୁଛି, ପ୍ଲିଜ୍ ମତେ ଜରୁର କମେଣ୍ଟରେ ବତାବେ। ଆଉ ମତେ ତ ପୁରା ବହୁତ ଭଲ ଲାଗୁଛି। ଆଉ ଦେଖୁନ୍, ତାର କଲରଟା ବି ବଢ଼ିଆ ଅଛି, ଆଉ ତାର ଧଡ଼ିଟା ବି ପୁରା ସାଇନିଂ ମାରୁଥିଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ଦେଖୁନ୍, ଷ୍ଟେସନାରୀ ଦୁକାନରୁ ଏଇଟା ଆନଲି ଲବର, ବହୁତ ସାରା ଆନିଛେ ଲବର, ଆଉ ପୁରା ଡବେନ ଆନିହେଲି। ଆଉ ଏଇଟା ଗୋଟେ ଚେନ୍ ଆନିଛେ। ଆଉ ଏଇଟା ଗୋଟେ ଦେଖୁନ୍, ଟିକଲି ଗୋଟେ ଆନଲି, ଆଉ ନେଲ୍ ପଲିସ୍ ଗୋଟେ ଏଇଟା ପିଙ୍କ କଲରର ଆନଲି। ଆଉ ଏଇଟା ଗୋଟେ ଦେଖୁନ୍, ପଦକ ଗୁଟେ, ମାନେ ଚେନ୍‌ରେ ଲଗାବାର୍ ଲାଗି, ଚେନ୍ ଅଛି ବାକି ଚେନ୍‌ରେ ଲଗାବାର୍ ଲାଗି ପଦକ ଗୁଟେ ଆନିହେଲି। ଆଉ ଏଇଟା ଦେଖୁନ୍, ଗୁଟେ ଚେନ୍, ତ ପୁରା ଷ୍ଟାର ଷ୍ଟାର ବାଗି ଲାଗିଛେ, ଆଉ କିନି ତାର ମଝିରେ ମୋତି ମାନେ ଲାଗିଛେ। ତ ବହୁତ ବଢ଼ିଆ ଲାଗଲା ଚେନ୍‌ଟା, ତ ଆନିହେଲି। ଏଇଟା ମାମାକେ ମୁଇଁ ଦେଖଉଛେ, ଆଉ ଆପଣମାନଙ୍କର ସାଙ୍ଗେ ବି ଏଇଟା ସେୟାର କରି ପକଉଛେ। ମାମା ମୁଢ଼ି ଭାଜୁଛନ୍ ଦେଖୁନ୍। ତ ଏଇଠୁ କିନି ତେଲ୍ ଦେଇଦେଲେ, ଆଉ ଅଦା ଲେସୁନ୍ ଟିକେ ଚୁପିକି ଦେଇ ଦେଇଛନ୍, ଭୃସଙ୍ଗ ପତ୍ର ଦେଇଦେଲେ, ନୁନ୍ ଦେଇଦେଲେ, ହଲ୍ଦି ଦେଇଦେଲେ, ମିର୍ଚା ଦେଇଦେଲେ, ଆଉ ଯେ ବାଦାମ, ତାରପରେ ମୁଢ଼ି ଦେଇଦେଲେ। ତ ଏନ୍ତା ଟେଷ୍ଟ ଲାଗୁଛେ ଯେ ନା କହନ। ତ ଏଇଟା କିନି ମାମାର୍ ସାଙ୍ଗେ ମୁଇଁ କଥା ଲାଗି ଲାଗି ମୁଢ଼ି ଖାଉଛେଁ, ତ ବହୁତ ବଢ଼ିଆ ଲାଗୁଛେ। ତ ଦୁଇ ଆଇ ନାତେନ୍ ଏଇଟା କଥା ଲାଗି ଲାଗି ମୁଢ଼ି ଖାଉଛୁଁ, ବହୁତ ବହୁତ ଟେଷ୍ଟ ଥିଲା। ମୁଢ଼ି ଖାଇଦେଲୁ, ଆଉ ତାରପରେ କିନି ଏଇଟା ବରି ଯେନ୍ ନାଇକେ ମାମା ଆନି ଦେଇଥିଲେ, ତ ସେ ବରିକେ କିନି ଏଇଟା ମୁଇଁ ଡବା ମାନକେ ଭରି ଦଉଛେଁ। ତ ଖରାତି କିନି 2-4 ଦିନ ସୁଖାଲେ ଭଲ୍ ହେସି ବୋଲିଥିଲେ। ମାମା ତ ସୁଖେଇଥିଲେ, ବାକି ଫେର୍ ଇନୁକେ ସୁଖେଇ ଦେ, ଆଉ ଟିକେ ଭଲ୍ ହେବା, ଖରାତି ସୁଖାଲେ ଭଲ୍ ହେ ବୋଇଲି। ତ 2 ଦିନ ଏଟା ସୁଖେଇ ଦେଲି, ଏଟା କିନି ଡବା ମାନକେ ଭରି ଦଉଛେଁ। ହେଲେ ସାଇ ବେଟାକେ ଦେଖୁନ୍ କେନ୍ତା ଗୁନ୍ଦଲି ହଉଛି ଯେ, ପୁରା ନା କହନ, ପାଗଲ୍ ହେଇଯିବ। କେନ୍ କାମଟେ କରୁଥିବ ବୋଲେ ସେନ୍କେ ଠକ୍ କରି ଆଏବା ଆଉ ସେ କାମକେ ବିଗିଡ଼ାବା। ତ ଦେଖୁନ୍, ମୋର୍ ସାଙ୍ଗେ ଏଟା ବରି ଲାଗୁଛେ। ତ ଫ୍ରେଣ୍ଡସ୍, ଆଉ ଆଜିର ବ୍ଲଗ୍‌ଟା ମୁଇଁ ଇନୁ ଏଣ୍ଡ କରୁଛେଁ। ଆଶା କରୁଛେଁ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଫ୍ରେଣ୍ଡସ୍, ଭଲ୍ ଲାଗିଥିବା ପ୍ଲିଜ୍ ଲାଇକ୍‌ଟେ କରବେ, କମେଣ୍ଟଟେ କରବେ। ସୋ ଫ୍ରେଣ୍ଡସ୍, ରହୁଛେଁ, ଟାଟା, love you all, take care.